ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ତମେ ମାନେ? କମେଣ୍ଟରେ ବତାବ। ଆମେ ତ ବହୁତ ଭଲ। ୱେଲକମ୍ କରୁଛେଁ ଗୁଟେ ମୋର୍ ଛୋଟିଆ ବ୍ଲଗ୍‌କେ, ଚିକି ତପନ ଲାଇଫଷ୍ଟାଇଲ୍‌କେ। ତ ଫ୍ରେଣ୍ଡ, ଇଟା ଥିଲା ଆମର୍ ନନୀର ବର୍ଥଡେ। ମୁଇଁ ତ କହିଥିନି ଗଲା ଭିଡିଓରେ ମୋର୍ ମକର ଘର୍ ବିହାଘର ଆସିଛେଁ ବୋଲିକରି। ତ ବିହାଘର ସରଲା ପରେ ତାର୍ ନେଇ ଛାଡ଼ସନ୍, ତାର୍ ଆରକ ଦିନ ଥିଲା ଏଇଟା ସନ୍ଧ୍ୟା ଟାଇମ୍‌ରେ ଆମର୍ ନନୀର ବର୍ଥଡେ। ତ ଆମର୍ ନନୀକେ ଏଇଟା କିନି 1 ବର୍ଷ କମ୍ପ୍ଲିଟ୍ ହେଲା। ତ ମୋର୍ ମାର୍ସା ଆଉ ମୋର୍ ମକର ଆରୁ ନିନି କରି ରେଡି ହେଇଯାଇଥିଲେ ନ କେକ୍ କାଟବାର୍ ଲାଗି। ମୁଇଁ ତ ଭିଡିଓ କରିଥିନି ବଲ, ତ କେକ୍ କାଟଲା ଟାଇମ୍‌ରେ ବହୁତ ସାରା ଭିଡିଓ, ଗିଫ୍ଟ ମାନେ ଯେତେ ଦେଇଥିଲେ, ଯେତେ ଲୋକ୍ ଦେଇଥିଲେ, ସବୁ ଭିଡିଓ କରିଥିନି। ବାକି ସେ ଭିଡିଓ ମାନେ ନା ସବୁ ଡିଲେଟ୍ ହେଇଯାଇଥିଲା। କାଏଁ କରି ଯେ ନି କହନ, ମୁଇଁ ବହୁତେ ଖୋଜିନି, ନି ପାଇନି। ତାପରେ ମୋର୍ ମୁଡ୍ ଖରାପ ହେଇଯାଇଥିଲା ରେ ବୁଆ, ଭିଡିଓ ବେକାର ହେଇଗଲା ବୋଲିକରି। ତାପରେ ଇଆଡ଼େ କିନି ସବେ କେକ୍ କୁକି କାଟି ସାରଲା ପରେ, ଗିଫ୍ଟ ଦେଇ ସାରଲା ପରେ କିନି ଇଆଡ଼େ କେକ୍ କୁକି ମଖାମୁଖି ହଉଥିଲେ। ତାପରେ ଇଆଡ଼େ ମୁଇଁ ପଲେଇ ଆସ୍ନି, ମୋର୍ ମକର ଆଉ ମୁଇଁ ପଲେଇ ଆସ୍ନୁ ରେ ବୁଆ କେକ୍ ମଖାବେ ବୋଲିକରି। ତାପରେ ଇଆଡ଼େ ଆମେ ଘରକେ ପଲେଇ ଆସ୍ନୁ ଦୁଇ ମକର ମକର। ଆଉ ଘରକେ ଆସ୍ଲା ପରେ ଦେଖ, ଇଆଡ଼େ କିନି ଆମର୍ ନିନିକେ ଧରି କରି କିନି ମୋର୍ ମକର ଠିଆ ଉଠିଥିସନ୍। ଆଉ ଆମର୍ ନିନି କାଣା ଗୁଟେ ଦେ ବୋଲି କହୁଥିସି, ତାପରେ ମୋର୍ ମକର ବାହାର କରି କରି ଦେସନ୍ ବେଗ୍‌ରୁ। ଆଉ ମୋର୍ ପ୍ୟାରି ମା ଦେଖ ଏଟା ବସିଛେ। ମୁଇଁ ତ କହିଦେନି କି ଆମେ ସମସ୍ତେ ବିହାଘର ଯାଇଛୁଁ ବୋଲି, ପୁରା ଫ୍ୟାମିଲି ଏଇଟା ଆମେ ଥିନୁ ଘରେ। ତ ତାପରେ ଆଉ ତାର୍ ଆରକ ଦିନ ସକାଲୁ ଏଇଟା କିନି ଆମେ ଅଟୋ ଗୁଟେ ରିଜର୍ଭ କରି କରି ବାହାରି କରି ପଲେଇଥିନୁ। ଆସ୍ଲା ବେଲେ ମୁଇଁ କିଛି ବି ଭିଡିଓ ନାଇଁ କରି ପାରିଥିନି ନ, ଆଉ କିଛି ବି ନାଇଁ କରିଥିନି ନ। ମୋର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗ୍ସି ଜରୁର ସେ କମେଣ୍ଟରେ ବତାବେ। ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଗୁଟେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ମୋର୍ ଚ୍ୟାନେଲ୍‌କେ ଯେନ୍ ମାନେ ପହେଲା ଦେଖୁଛ ହେଲେ ଗୁଟେ ସବସ୍କ୍ରାଇବ୍ କରବାର୍ ଲାଗି ନି ପାସରିବ, ଆର୍ ଫେସବୁକ୍‌ରେ ଦେଖୁଛ ହେଲେ ଗୁଟେ ଫଲୋ କରିଦେବ। ତ ଆସ୍ଲା ବେଲେ ମୁଇଁ ଟିକେ ପନିର୍ ନେଇକରି ଆସିଥିନି। ତାପରେ ଇଆଡ଼େ ବନେଇ ଦେଇଥିନି ମୁଇଁ ପନିର୍ ତରକାରୀ। ମୋର୍ ବହେନ୍ କହିଥିଲା ପନିର୍ ଟିକେ ନେଇକରି ଆସ୍ବୁ ବୋଲିକରି। ତ ଇଆଡ଼େ ଦେଖ, ମସଲା ବି କଷା ହେଇଥିଲା ନ। ପନିର୍‌କେ ଇଆଡ଼େ ମୁଇଁ ନି ଛାନିନ, ପନିର୍‌କେ ନି ଛାନି କରି ବନାଲେ ବହୁତ ଟେଷ୍ଟ ଲାଗ୍ସି ବୋଲିଆ ମତେ ଲାଗ୍ସି, ତ ସେଥିର୍ ଲାଗି। ତ ଦେଖ, ଇଆଡ଼େ ପନିର୍ ତରକାରୀ କିନି ରେଡି ହେଇଯାଇଥିଲା ନ। ତ ଆଜି ଛୋଟିଆ ବ୍ଲଗ୍ ଇନେ ଏଣ୍ଡ କରୁଛେଁ, ଫିର୍ ଦେଖା ଆମ ନେକ୍ସଟ ବ୍ଲଗ୍ ଭିଡିଓରେ। Bye bye, take care, love you all.